ଆଚ୍ଛା କହୁନ୍ ତ, ଆପଣମାନକର୍ ଆଡ଼େ ନିମଫୁଲ୍ ମିଲଲାନ କି ନି ଯେ? ଆମର୍ ଆଡ଼େ ତ ମିଲଲାନ। ଆମେ ତ ଇଟା ପହେଲା ଖାଇମୁ। ଇ ଏନ୍ତା ସିଜନରେ ଖାଇବା କଥା ବୋଲି ମା ବନାଲା ନିମଫୁଲ୍ ଭଜା ତାର୍ ଷ୍ଟାଇଲରେ। ପହେଲା ତ ଘଣ୍ଟା ଘଣ୍ଟା ବସିକରି ନିମଫୁଲ୍‌କେ ବାଛନୁ ଯେ ଅଣ୍ଟା ପିଠି ଲଟକି ଗଲା। ତାର୍ ପରେ ମିଶିକରି ତାକେ ଧୁଇ ଧୁଆ କରି ସିଝାଲୁ ଆଉ ପାଏନ୍ ଫିକଲୁ। ତେଲ୍ କଢ଼େଇ ବସେଇ କରି ନିମଫୁଲ୍‌କେ ଧୀରେ ଧୀରେ କରି ଭାଜି କରି ଅଲଗାଲୁ। ସେଇ ସେମ୍ କଢ଼େଇରେ ତେଲ୍ ଥି ସୁରଷ ଫୁଟାଲୁ ଆଉ ଲେସୁନ୍ କଞ୍ଚା ମିର୍ଚାକେ ଲାଲ୍ କରଲୁ। ତାର୍ ଉପରେ ଆଲୁ ଆଉ ବାଇଗନକେ କାଟି ଧୁଇ କରି ପକାବାର୍ ସାଙ୍ଗେ ନୁନ୍ ହଲଦି ଦେଇକରି ଭାଜି ଦେଲୁ। ଆଉ କଟା ଟମାଟରକେ ଦେଇକରି ମିକ୍ସ କରିଦେଲୁ ଆଉ ଲାଷ୍ଟରେ ବଡ଼ି ଚାର୍ ପାଞ୍ଚଟା ଭାଜି କରି ଗୁଣା କରିକିନା ପକାଲୁ। ମିକ୍ସ କରଲା ପରେ ନିମଫୁଲ୍‌କେ ପକେଇ କରି ଭଲସେ ଭାଜି ଦେଲୁ ବେଲେ ରେଡି ହେଇଗଲା ନିମଫୁଲ୍ ଭଜା। ଭିଡିଓ ଯଦି ଭଲ୍ ଲାଗୁଛେ ବେଲେ ଚ୍ୟାନେଲକେ ସବସ୍କ୍ରାଇବ କରବା ନାଇଁ ଭୁଲବେ। ରହୁଛେଁ, ଧନ୍ୟବାଦ। ମାରିଛୁ ଦିଲ୍ ମାନକର୍ ମନ।